ହାଏ ଫ୍ରେଣ୍ଡସ୍, ନମସ୍କାର। Welcome back to the channel Anamasti Sambalpuri vlogging କେ। ଆଉ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏବେ ଚାଲୁନ୍ ଯିମା ଆମର୍ କିଚେନ୍ କେ। ଆଉ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ରେସିପି ସେୟାର କରମି। ତ ଚାଲୁନ୍, ରେସିପି ସେୟାର କରବାର୍ କେ ଗଲେ ପହଲା ତ ଆମର୍ କିଚେନ୍ କେ ଆସବାର୍ କେ ପଡ଼ବା। ଆଉ ଦେଖୁନ୍, ମୁଇଁ କଡ଼େଇ ନେଇ ଦେଇଛେଁ, ଅଲରେଡି ଗରମ କରିଦେଇଛେଁ। ଆଉ ବ୍ୟାକ୍ କ୍ୟାମେରା କରିକି ଦେଖାଉଛେଁ। ଦେଖୁନ୍, ଏଇଟା ଫାଲେ ସିମଲା ମିର୍ଚ ନେଇଛେଁ, ପିଆଜ ନେଇଛେଁ ଦୁଇଟା ମିଡିୟମ ସାଇଜ୍, ଟମାଟର ଗୁଟେ ନେଇଛେଁ। ଆଉ ଏଇଟା ମୁଇଁ ଚୁନ୍ ଚୁନ୍ କରି ଦେଖୁନ୍, ତିନିଟା ଦେଖୁନ୍, ଗୁଟେ ସାଇଜରେ ପୁରା ଗୁଟେ ସେପରେ ହିଁ କାଟିଛେଁ। ଏଇଟା ବନାବାର ଅଛେ ମତେ ପନିର ଭୁର୍ଜି। ତ ଏସବୁ ନେଇଛେଁ ମୁଇଁ। ମୋର୍ ପାଖେ ମଟର ନାଇନ, ଗ୍ରୀନ୍ ମଟର, ନାଇଲେ ଗ୍ରୀନ୍ ମଟର ଟିକେ ଦେଲେ ବି ବହୁତ ଭଲ୍ ଲାଗ୍ସି। ପନିରଟା ମୁଇଁ ଏତେବେଲ୍ ଯାଏ ନୁହେଁ ବାହାର କରେନ୍ତେ ଫ୍ରିଜରୁ। ଆଉ ପନିରଟାକେ ମୁଇଁ ବାହାର କରିଦେସି। ତ ତାପରେ ଚାଲୁନ୍, ମୁଇଁ ଆପଣମାନଙ୍କର ସାଙ୍ଗେ ରେସିପି ସେୟାର କରୁଛେଁ, ମୁଇଁ କାଣା କାଣା କରୁଛେଁ, କାଣା ଯେ ଦେଖାଉଛେଁ ଆପଣମାନଙ୍କୁ। ତ ପୁରା ସ୍କିପ୍ ନାଇଁ କରିକିରି ଭିଡିଓଟା ଫୁଲ୍ ଦେଖୁନ୍, ରେସିପି ବି। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ ଟେ କରବେ, ଆଉ ନିଜର ସାଙ୍ଗ ସାଥୀ, ଫ୍ୟାମିଲି ମେମ୍ବର ମାନଙ୍କୁ ବି ସେୟାର ବି କରିଦେବେ। ଆଉ ଯଦି ଚ୍ୟାନେଲରେ କିଏ ନୂଆ ଅଛନ୍, ସବସ୍କ୍ରାଇବ କରିଦେବେ, ପାଖେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରିକି ଅଲ୍ କେ ସିଲେକ୍ଟ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୂଆ ନୋଟିଫିକେସନ୍, ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ପାସକେ ପହଞ୍ଚିଯିବା। ତ ଠିକ୍ ଅଛେ, ଚାଲୁନ୍ ଆଉ ଡେରି ନାଇଁ କରୁଁ, ଆଉ ଷ୍ଟାର୍ଟ କର୍ମା। ଦେଖୁନ୍, କଡ଼େଇ ଗରମ ହେଲା ପରେ ଏବେ ମୁଇଁ ତେଲ୍ ଦଉଛେଁ। ଆଉ ତେଲଟା ଗରମ ହେବାର୍କେ ଦେମା। ତାରପରେ ପକାଲି ସୋରଷୋ, ଜିରା, ଯେନ୍ଟା ନେଇ ପାରବେ ଆପଣମାନେ ନିଜର ଚଏସ୍ ଅନୁସାରେ। ତ ଏଇଟା ଚରଚାର ଚରଚାର ଟିକେ ଫୁଟବାର୍କେ ଦେମା। ତାରପରେ ଦେଖୁନ୍, ମୁଇଁ ଗୁଟା ମିର୍ଚା ନେଇଛେଁ। ଯଦି ଆପଣମାନଙ୍କର ଘରେ କିହେ ଛୁଆ ନାଇନ, ତ ମିର୍ଚାଟା ଚୁନ୍ ଚୁନ୍ କରି କାଟ। ତାରପରେ ଦେଖୁନ୍, ଏଇ ପିଆଜ ପକାମା। ପିଆଜଟା ଟିକେ ଭାଜି ହେବାର୍କେ ଦେମା। ପିଆଜଟା 50% କୁକ୍ ହେଇଗଲେ ତାପରେ ପକେଇଦେମା ସିମଲା ମିର୍ଚ। ଆଉ ପିଆଜ ଆଉ ସିମଲା ମିର୍ଚକେ ଟିକେ ଭାଜମା। ପନିର ଦେଖୁନ୍, ପନିର କି ନା ଆମକୁ ଏନ୍ତା ଭୁର୍ଜି ବନାବାର ଅଛେ, ତ ଏଟାକେ ହାତେ ଏନ୍ତା ମିଶେଇ ପୁରା ବିଲାମା, ତାମାନେ କହନ୍ ତ। ଦେଖୁନ୍, ଏନ୍ତା ବିଲେଇ ନେବେ ଆଉ ଏନ୍ତା ରଖିଦେବେ। ଏବେ ପକେଇଦେମା ଟମାଟର। ଆଉ ଟମାଟର ପକେଇକି ଏଇଟା ଟିକେ ଟମାଟର ସଫ୍ଟ ହେବାର୍ ତକ୍ ଭାଜମା। ଆଉ ଇ ଜାଗାରେ ଦେଇଦେମା ନୁନ୍, ତାରପରେ ଟିକେ ହଲ୍ଦି ଆଉ ରେଡ୍ ଚିଲି ପାଉଡର, ଏଇଟା ଦେଇକି ଭଲସେ ମିଶାମା। ନୁନ୍ ଦେଇଛେ ନା, ଟମାଟରଟା ବି ଜଲ୍ଦି ସଫ୍ଟ ହେଇଯିବା। ଦେଖୁନ୍, ଟମାଟରଟା ବି ପୁରା ସଫ୍ଟ ହେଇଗଲାନ। ଏବେ ପକାମା ଏଇ ପନିର। ପନିରଟା ପକେଇକି ଦେଖୁନ୍, ଭଲସେ ମିଶେଇ ନେମା। ପୁରା ଏଟା ଭଲସେ ମିଶାମା ଆଉ ଏଟା ହେବାର୍କେ ଦେମା ଆମେ। ଏଟା ଲାଗ୍ବା ତେଲ୍ ଆଉ 5-7 ମିନିଟ୍। ତାପରେ ଏବେ ନା କଭର କରିଦେମା ଟିକେ ଆଉ ଛାଡ଼ିଦେମା 3ରୁ 4 ମିନିଟ୍। ଏବେ ଦେଖମା କେନ୍ତା ଅଛେ, ଦେଖୁନ୍। ଆଉ ଏବେ ଜଷ୍ଟ ଗରମ ମସଲା ଏଟା ପକାମା। ଆପଣମାନେ ନିଜର ପସନ୍ଦ ଅନୁସାରେ ଯେ ଯେନ୍ ମସଲା ପସନ୍ଦ କରସନ୍, ସେ ଅନୁସାରେ ଦେବେ। ମୁଇଁ ପନିରରେ ମତେ ଗରମ ମସଲା ପସନ୍ଦ ଲାଗ୍ସି, ତ ମୁଇଁ ଗରମ ମସଲା ଦେଇଛେଁ। ଦେଖୁନ୍, ରେଡି ହେଇଗଲା ଆମର ଗରମା ଗରମ ପ୍ଲେନ୍ ପନିର ଭୁର୍ଜି। ଏଥିରେ ନା ବେଶୀ କିଛି ମସଲା ନା କିଛି ବି ନାଇଁ ବେଶୀ। ଦେଖୁନ୍ ତ, ପ୍ଲେନ୍ ଏଇଟା। ବସ୍, ଏଇଟା ହେଇଗଲା। ଧନିଆ ପତର ଟିକେ ଦେଇକି ଗ୍ୟାସର ଫ୍ଲେମ୍କେ ବନ୍ଦ କର୍ମା। ତାପରେ ରେଡି ଆମର ପନିର ଭୁର୍ଜି। ତ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ବତାବେ। ଲାଷ୍ଟକେ ଟିକେ କସ୍ତୁରୀ ମେଥି ପକେଇଦେମା, ବେଶୀ କସ୍ତୁରୀ ମେଥି ନାଇଁ, ବସ୍ ଟିକେ ବାଗି। ଆଉ ଧନିଆ ପତର ଦେଇକି ଏବେ ରେଡି ହେଇଗଲା ଆମର, ଦେଖୁନ୍, ପନିର। ବହୁତ ବଢ଼ିଆ ସ୍ମେଲ୍ ଆସୁଛେ। ତ ଫାଇନାଲି ମୋର ପନିର ଭୁର୍ଜି ରେଡି ହେଇଗଲା। ଆଉ ଆପଣମାନଙ୍କୁ ତ ଦେଖାଲି, ସେୟାର କରିଛେଁ ସବୁ। ଯଦି ଆପଣମାନଙ୍କୁ ଭଲ ଲାଗଲା ଭିଡିଓ, ଆଉ ଯଦି କିଏ ଏନ୍ତା ନାଇଁ ବନାନ୍ ବେଲେ, ଏଇଟା ପୁରା ସିମ୍ପଲ, ଇଜି ଏ। ଯଦି ଏନ୍ତା ନାଇଁ ବନାବାର ତାହେଲେ ବେଲେ ଗୁଟେ ଥର ବନାବେ। ବହୁତ କମ୍ ମସଲାରେ ଏଇଟା ହେଇଯାଏସି ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ସି। ଏଇଟା ରୁଟି ସାଙ୍ଗେ ବେଶୀ ଭଲ ଲାଗ୍ସି ଖାଇବାର୍ ଲାଗି। ତ ଆଜିର ରେସିପିଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ନିଶ୍ଚୟ ବତାବେ। ଆଉ ଯଦି କିଏ ନାଇଁ ବନାବାର ତାହେଲେ ବି ଗୁଟେ ଥର ବନାବେ। ତ ଦେଖ, ତାର ଲୁକ୍ ଟିକେ, ଫାଇନାଲ ଲୁକ୍ ଟିକେ ଦେଖେଇ ଦଉଛେଁ। ଏବେ ମୁଇଁ କରୁଛେଁ ଗ୍ୟାସର ଫ୍ଲେମ୍ଟା ବନ୍ଦ, ରେଡି। ଆଉ ଟିକେ ମତେ କରବାର ଅଛି ତ ଦାଲ ଟିକେ କରିଛେଁ, ତାପରେ ଦାଲ ବନେଇଛେଁ, ଆଉ ବିନ୍ସ ଆଲୁକେ ଭାଜିଛେଁ। ତାରପରେ ନା ଆଉ ଟିକେ ମତେ ବନାବାର ଅଛେ ଶାଗ, ପାଲଙ୍ଗ ଶାଗ। ଆଉ ଏଇଟା ଥଣ୍ଡା ମାସ ହେଇଗଲା ନା, ପ୍ରାୟ ସବୁଦିନ ଆମର ଘରକେ ଆସୁଛେ ଶାଗ, ଆଉ ଶାଗଟା ମୁଇଁ ପ୍ରାୟ ଦିନ ହିଁ ବନଉଛେଁ। ତ ଏବେ ୱିଣ୍ଟର ସିଜନ ବି, ଆଉ ଏବେ ଶାଗ ସୁଗା ଟିକେ ଭଲ୍ ମିଲେ, ଭାଜି ଶାଗ, ମୂଲା ଶାଗ, ତାପରେ ପାଲଙ୍ଗ ଶାଗ, ଏଟା ବହୁତ ବଢ଼ିଆ ମିଲୁଛେ ଭଲ୍। ତ ପ୍ରାୟ ସବୁଦିନ ହିଁ ଶାଗର ଗୁଟେ ସବଜିଟେ ବନଉଛେଁ। ଆଉ ଆଜି ବନାମି ପାଲଙ୍ଗ ଶାଗ, ଧୁଇ ଧୁଆକେ ରଖିଛେଁ, ଏବେ ନାଇଁ ବନାଏ, ଜଷ୍ଟ ଖାଇବାର ଆଗରୁ ବନାମି। ଶାଗଟା ନା ଆଗରୁ ବନେଇ ଦେଲେ ଟିକେ ପସନ୍ଦ ନାଇଁ କରନ୍, ତ ଗରମା ଗରମ ଯଦି ହେଇଥିବା ଭଲ୍ କରସନ୍, ତ ସେଥିର୍ ଲାଗି ଖାଇବାର ଆଗରୁ ବନାମି। ଆଉ ଭାତ ବାଢ଼ୁନ୍ ବାଢ଼ୁନ୍ ଶାଗ ହେଇଯାଏସି ନା, ବେଶୀ ଟାଇମ୍ ବି ନାଇଁ ଲାଗେ, ତ ସେଟା ପରେ ବନାମି। ତ ଠିକ୍ ଅଛେ, ମୁଇଁ ପରେ ଆପଣମାନଙ୍କର ସାଙ୍ଗେ କଥା ଲାଗମି। ହାଇ ଫ୍ରେଣ୍ଡସ୍, ଦେଖୁନ୍, ଏବେ ନା କାଲି ଯେନ୍ ବରି ପକେଇଥିଲି, ସେଇଟା ମୁଇଁ ଅଲଗାମି। ଆଉ ଏବେ ଗୁଟେ କୁଲା ନେଇଛେଁ, ତାପରେ ଅଲଗାମି। ଦେଖୁନ୍, ଆରାମ ସେ ଅଲଗି ଯାଉଛି। ଏଇଟା 2 ଦିନ, କାଲି ଆଜି ତ ଶୁଖଲା, ହେଲେ ବି ଆଉ ଦିନେ 2 ଦିନ ଫେର୍ ଶୁଖାବାର୍କେ ପଡ଼ବା। ତାର ମଏଶ୍ଚରଟା ହେଲେ ବି ଭିତରେ ଥିସି ନ, ଟିକେ ଭଲସେ ଶୁଖାଲେ ଯେ, ନହେଲେ ଆଗକେ କାଣା ହେସି, ଏଇଟା ଏଇ ପଛ୍ ସାଇଡଟା, ତାର ବ୍ୟାକ୍ ସାଇଡ ଲାଲ ଲାଲ ହେଇଯାଏସି, ତ ଟିକେ ଭଲସେ ଶୁଖବାର ନିହାତି ଜରୁରୀ ହେ। ତ ପୁରା ଆରାମ ସେ ଉସ୍କି ଯାଉଛେ। ଇଟା ଉସ୍କାବାର୍ ଲାଗି ନା ବହୁତ ବଢିଆ ଲାଗ୍ସି। ଗାଁରେ ଆମର କାଣା କରନ୍, ଇ କପଡ଼ାଟା, ମୋର୍ ମା ତ କରେ ମଶାରୀ ଦେଇକିନା, ମଶାରୀ ଦେଇକିନା କଲେ ବେଶୀ ଭଲ୍ ହେସି। ତାପରେ ଖଟ୍ ମାନେ ନେଇକିନା ଉପରକେ ଛାତକେ ପକାବେ ଆଉ ସେଥିରେ ମଶାରୀ ଦେଇକିନା କରନ୍। ତ ସେଇଟା ଭଲ୍ ହୁଏ। ତଲାରୁ ବି ଜଲ୍ଦି ଶୁଖ୍ସି ସେଇଟା। ଆଉ ନହେଲେ ତ ଧୁତି କପଡ଼ାରେ କରସନ୍। ତ ମୋର୍ ପାଖେ ଇନୁ ଧୁତି ମୁଇଁ କେନୁ ପାଏମି? ତ ଏଇଟା କଟନ କପଡ଼ା ଗୁଟେ ନେଇଛେଁ, ଆଉ ଏଥିରେ କାମ ଚଲେଇଛେଁ। ନହେଲେ ନା, ଆକ୍ଚୁଆଲି ଏଇଟା ଧୁତିରେ ହିଁ ପକାସନ୍ ବଲି। ଧୁତିରେ ଗାଁରେ ମଶାରୀରେ ପକାସନ୍, ଯେନ୍ଟା କି ବହୁତ ବଢିଆ ହେସି। ଦେଖୁନ୍, ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଛେ ନା, ଭଲ୍ ହେଇଛେ ବରି। ଓ, ସକାଳୁ ନା ଦେଖି ବୋଲେ ପ୍ୟାର, କାଣା କି ବର୍ଷା, उमड़ उमड़ के आ रही है। ହଁ। ଓହୋ, ଆର୍ ରପା ଗୁଡ଼ା କିଛି ନାଇଁ, ଆଡଭାନ୍ସ କରିଥି। ଯା, ରାତି ପାଣି ନୂଆ ଗୋଟେ ଆସ। ମୁଇଁ ସେ ମିଠା ଦୁକାନ କେ ଯାଉଛେଁ। ହଁ? ମିଠା ଦୁକାନ କେ ଯାଉଛେଁ। ବାପା କେନ୍ କେ ଯାଉଛନ୍? ମିଠା। ଯା ନା, ବୁଲି ଆବୁ। ତୁ ଯିବୁ ନାଇଁ? ଯିବୁ ଭାଇ? ଚାବି ନାଇଁ ଯା ବୋଲା। ନାଇଁ ଯା ବୋଲା, ଫାର୍ଷ୍ଟ ଟାଇମ୍ ହେ।